ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇଗଥିବେ। ସୋ ମୁଇଁ ଇନ କାଣା କରୁଛେଁ ଜାନିଛନ୍ ଆପଣମାନେ? କହେବାର୍ ଲାଗି ଚେଷ୍ଟା କରସି, ବାକି ଫିର୍ ରୋଷ୍ଟ କରି, ମାନେ ଟିକେ ଖରାପ ବ୍ୟାଡ୍ କମେଣ୍ଟ ଆସବା ବୋଲିକରି ନାଇଁ କରେ। ମାନେ ଗୁଟେ ଦେଖସନ୍ କେ ମୁଇଁ ତ ଦେଖିଛେଁ ବୋଲେ ତ ଆମର୍ ବାବୁ ସବୁବେଲେ କହେସନ୍, "ए देखिए, ମୁଇଁ ଇନ କପଡ଼ା ଲତା घींच रहा है, ଆରୁ ଆପଣମାନେ ତ କେବେ घींचा नहीं होगा", ଏନ୍ତା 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 କଥା କହେସି କି ନି, ଆପଣମାନେ ଦେଖିଥିବେ। ତ ହେନ୍ତା ହି କଥା। ତ ବସ୍ ଚାଲନ୍ ଫିର୍ ଛୋଟିଆ ଭ୍ଲଗ୍ ଭିଡ଼ିଓଟେ ଷ୍ଟାର୍ଟ କର୍ମା। ମୁଇଁ ତ ଇନ କପଡ଼ା ଲତା ଘିଚୁଛେଁ, ସବୁ ଲୋକ୍ ଘିଚିଥିବେ ଏଖା। ସବୁବେଲେ କିନି ଆମର୍ ବାବୁ କହେବେ, "ଏନ୍ତା ବଲବ, ହେନ୍ତା ବଲବ ନି, ହେନ୍ତା ବଲବ ନି" ବୋଲି। ମାନେ ମୋର୍ ପୁତୁରା ପୁଅ ବୋଲ ତ। ତ ଇନ ମୁଇଁ ବି କପଡ଼ା ତାକେ ଘିଚି ପକଉଛେଁ। ଏସନ୍ ଆସୁଛନ୍ ବାକିରେ, ନି ଆସବାର୍, ବାବୁ ନି ଆସବାର୍, ଆୟୁ ଆସୁଛନ୍, ଆୟୁ ଆସୁଛେ, ବାବୁ ନି ଆସବାର୍। ହଁ। କପଡ଼ା ତା ଟିକେ ଘିଚି ପକାସି, ତାରପରେ କପଡ଼ା ତା ଟିକେ ଚହତିମି, ଏତେଟେ କପଡ଼ା ତା ଅଛି, ସବୁ କିଛି ଚହତା ଚୁହତି କରବାର୍ ପଡ଼ବା ମତେ, ତ ସେଥିର୍ଲାଗି। ଆରୁ ହଁ, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ପ୍ୟାରା ପ୍ୟାରା କମେଣ୍ଟ କରବେ। ଆର୍ ମତେ ଗୁଟେ ଗୁଟେ ଲାଇକ୍ ଯଦି, ମାନେ, ଯଦି ଭିଡ଼ିଓରେ ଗୁଟେ ଲାଇକ୍ ଆସିଲେ କିନି କାଣା ଲାଗ୍ସି ଜାନିଛ, ଆମକେ ମୋଟିଭେଟ୍ ଲାଗ୍ସି ଆର୍ ଭିଡ଼ିଓ ବନାତୁ। ଆର୍ ପ୍ୟାରା ପ୍ୟାରା କମେଣ୍ଟ ଆସିଲେ କିନି ଫିର୍ ଲାଗ୍ସି ଯେ କିନି ଇଚ୍ଛା ଲାଗ୍ସି ଯେ ନାଇଁ ଆମେ ବି ଆର୍ ଭିଡ଼ିଓ ବନାମୁ ଗା, ସବୁ ଲୋକ୍ ପସନ୍ଦ କରୁଛନ୍, ଏନ୍ତା ବାଗି ଲାଗ୍ସି ବୋଲ ତ। ତ ହେଥିର୍ ଲାଗି କହୁଛେଁ, କମେଣ୍ଟ ପ୍ଲିଜ୍। ସଲମାନ ଖାନ ଦେଖ, ବଡି ଦେଖୁଛି। ହେଁ। 2 ଦିନ ହେଲା ମୋର୍ ଘର୍ ପୁଛା ନାଇଁ ଶୁଖବାର୍, କାଲି ବି ନାଇଁ ଶୁଖଲା, ଦିନ ଭର୍ ଖରା କଲା, ଆଜ୍ ବି ନାଇଁ ଶୁଖବାର୍। ଏତେ ଓଜନ। କାଇଁ ଯାଉଛୁ? ଖେତ୍। କାଁ କରି? କାଁ କରି ଯାଉଛୁ? ଡେଲି ଆନି। ଗଣେଶ ପୂଜା ସରଲା ନା, ଇ ଚୋର୍ ପିଲା ପରେ ଗଣେଶ ପୂଜା କରବା ଆର୍ ଘେ। ହଁ। ଦିନ ଭର୍ ଖାଲି ଇନକେ ଡେଗି ଡେଗି, ସେନକେ ଡେଗି ଡେଗି ମୋର୍ କିନି ଦିନ ପଲେଇ ଯାଉଛେ। ଆଏଜ୍ ବି ହେନ୍ତା ହେଲା। ଆଏଜ୍ କିନି ଦୁଇପହରରୁ କିନି ମୁଇଁ ଭିଡ଼ିଓ ଟିକେ ଏଡିଟ୍ କରସିଁ ବୋଲିକରି ଭାବୁଛେଁ ବେଲକେ କିନି, କି ଭିଡ଼ିଓ ଟିକେ ଷ୍ଟାର୍ଟ କରସିଁ ବେଲକେ ଭାବୁଛେଁ ବେଲକେ କିନି କେତେବେଲେ ବି ମୋର୍ ଭିଡ଼ିଓ ବି ଷ୍ଟାର୍ଟ ନାଇଁ ହଉଛେ। କାରଣ କିନି ଭୋଟର ଭେରିଫାଏ ଲାଗି ଗନି ପହେଲା, ତାପରେ ଦେବ୍ ବି ମୋର୍ ପଛେ ପଛେ ଗଲେ, ବାକି ସେମାନେ ଫର୍ମଟି ମୋର୍ ଯେନ୍ ଭୋଟର କାର୍ଡ଼ କି ତାକର ଭୋଟର କାର୍ଡ଼ ସେନେ ନେଇକରି ଯାଇଥିଲେ କାଏଁ ଯେ, ଲେକିନ୍ ସେ ଯିବେ ବାକି ସେ ଜାଗାକେ, ଲେକିନ୍ କାମ୍ କିଛି ନା କରିଦିଅନ୍। ଗଲେ ମାତର୍ କିଛି ନାଇଁ କରିଦେଲେ। ତାରପରେ ଫେର୍ ଆସ୍ଲି, ଆସିକରି ଫେର୍ ଟିକେ ଭିଡ଼ିଓ ଷ୍ଟାର୍ଟ କରସିଁ ବୋଲି ଯେନ୍ତା ଭାବିଛେଁ କିନି, ଫେର୍ ଗନି ସେ ଫର୍ମ ଲାଗି, ଏନ୍ତା ଗୁଟେ ସେ ହେଲା ଫର୍ମଟେ ହେନ୍ତା ଆନ୍ଲି। ତାପରେ ଫେର୍ ଆସ୍ଲି, ଆସିକରି କିନି ଫେର୍ କାଣା କରୁଛେଁ ମୁଇଁ, ଭିଡ଼ିଓ ଏଡିଟ୍ କନି, ତାପରେ ଏକ୍ସପୋର୍ଟ କନି, ପୋଷ୍ଟ କନି, ତ ହେତିରେ କିନି ମୋର୍ ଦିନ ପଲେଇଗଲା। ତାରପରେ କିନି ମୁଇଁ ଦେଖିଲି ଯେ କପଡ଼ା ତା ବହୁତଟି ଅଛେ, ଆରୁ ବାହାରର୍ କପଡ଼ା ତା ତ ଯାହା ଗୁଟେ ଚୌକି ହେବା, ଘର ଫେର୍ ଦୁଇ ଚୌକି ଗଦା ହେଇଛେ। ତ ମୁଇଁ କାଣା କରୁଛେଁ, ସବୁ କପଡ଼ା ଲତା ମାନକେ ବାହାରକେ ବାହାର କଲି ଆର୍ ଆରାମ ସେ ବସିକରି ଚହତୁଛେଁ। ଇଟା ଟାଇମ୍ ହେଇଥିଲା ନା 4:30 ଏନ୍ତା, ଆର୍ ଅଧା ଘଣ୍ଟା ଭିତରେ ମୁଇଁ ଇଟା ସାରି ଦେମି ବାଗି ଲାଗୁଥିଲା। ଲେକିନ୍ ଯେନ୍ତା ଯେନ୍ତା କିନି ମୁଇଁ ଧୀରେ ଧୀରେ ଚହତି ବସ୍ଲି ଆରୁ ଧୀରେ ଧୀରେ ସବୁ ନୂଆଟା ଅଲଗ୍ ଆର୍ ଜୁନାଟା ଅଲଗ୍ କରି କରି ଚହତିବା ଷ୍ଟାର୍ଟ କଲି ନାଇକେ, ସେତେବେଲେ ମତେ ଲାଗ୍ଲା ଯେ କିନି ଇଟା ବହୁତ ଭିଡ଼୍ କାମ୍, ମାନେ ଗୁଟେ ଜାଗାରେ ବସିକରି କପଡ଼ା ଚହତିବାଟା ବି ବହୁତ ମୁସ୍କିଲ୍ କାମ୍ ଏ ବାଗି। ତାରପରେ ଭାବଲି ଯେ ବାହାର୍ କରିଛେଁ ବେଲକେ ତ ଚହତିବାକେ ପଡ଼ବା। ଇନ ସେନ ଯଦି ରଖା ହେଇଥିଲେ କପଡ଼ା ଲତା ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗେ ତ ନାଇଁ ଲାଗେ, ଫେର୍ ମଇଲା କପଡ଼ା ଲତା ଯଦି ଘରେ ରଖା ହେଇଛେ ବେଲେ କିନି ମତେ କେଁ କାଜି ଭିତରୁ ଖାଲି ଇଟା ଲାଗୁଥିବା ଯେ ନାଇଁ କି ଇଟାକେ ନାଇଁ ଆର୍ କାଚି ପକା, ଯା ନାଇଁ ଆର୍ କାଚି। ତାପରେ କିନି ସବୁ କପଡ଼ା ତାକେ ମୁଇଁ ନେସିଆଁ ଚୁଆନିକେ ରଖିଦେଇଥିସି, ମାନେ କେରେଟ୍ ଗୁଟେରେ ନାହେଲେ ବାକେଟ୍ ଗୁଟେରେ ଭର୍ତି କରିକିନା ରଖିଦେଇଥିସି। ଆର୍ ଆର ଦିନେ କି ଆର ଦିନେ ଯେବେ ବି ଛଡ଼ାବାର୍ ଥିଲେ ମୁଇଁ ଛଡ଼ାସି। ଘରେ କେତେବେଲେ ବି ମୁଇଁ ନାଇଁ ରଖେ। ଝୋ ଝୋ ପାଏନ୍ ମାରୁଥିବା ବେଲେ ବି ନେଇକରି ରଖି ପକାମି। ମତେ ଟିକେ ହେନ୍ତା ଲାଗ୍ସି ବଲ ତ। ତ ଇନ ଶାଢ଼ୀ, ମୋର୍ ଡ୍ରେସ୍, ଆୟୁ ଅଂଶିକାଟା, ପୁରା ଏତେ ସାରା କପଡ଼ା ଲତା। ତ ଜଣେ କିନି କହୁଥିଲେ ଯେ, ତମର ଦେବ୍ ବାଗି ବାପା ସବକେ ମିଲୁ, ଲୋକ୍ ତ ପିଲା ଖୁଜସନ୍, ମାନେ ତ ଟୁକିଲ୍ ଖୁଜୁଥିଲେ ବୋଲିକରି। ତ ଟୁକିଲ୍ ହେଲା ଯେ ହେଲେ କେନ କାଣା ମତେ, ମୋର୍ ଟୁକିଲ୍କେ ସ୍ୱର୍ଗର ଜନ୍ ଆରୁ ଇନ୍ଦ୍ର ରଜା ଆନିକ ଧରେଇଦେଲେ କହନୁ। ଟୁକିଲ୍ ହେଲେ କି ପିଲା ହେଲେ ଲୋକକେ ବସ୍ ଖାଲି ବାହାନା, ନିଜର୍ ଜିମ୍ମେଦାରୀରୁ ଭାଗବାର୍ ବାହାନା ଦରକାର୍ ଥିସି। ପିଲା ହେଲେ ବି ଫିକି ଦିଆଟା ନାଇଁସେ କି ଟୁକିଲ୍ ହେଲେ ବି ଫିକି ଦିଆଟା ନାଇଁସେ। ଆମେ ତିନ୍ ତିନ୍ ବହେନୀ ଥିନୁ, ମୋର୍ ବାପା କେବେ ବି ଆମକେ ତିନ୍ ବହେନୀକେ କେବେ ବି ଅଲଗ୍ ଟ୍ରିଟ୍ କେବେ ବି ନାଇଁ କରୁଥାଇ, ଜାନିଛନ୍। କେବେ ବି କିନି କିଛିଥିର୍, ଯଦି ହଁ, ମୋର୍ ପିଲାକେ ଭଲ୍ ନାଇଁ ପାଉଥିଲେ ବେଲ୍କେ କାଁ ହେଲା, ମୋର୍ ପିଲାକେ ନାଇଁ ଧରୁଥିଲେ ବଲି କାଁ ହେଲା, ଅଂଶିକାକେ କେନ କେତେ ଗେଲ କରୁଥିଲେ ଯେ କହ? ଲେକିନ୍ ପିଲା ହେଲେ କି ଟୁକିଲ୍ ହେଲେ ନିକେଁ ଦୁଇଟା ଯାକ ସମାନ୍ ଜିନିଷ୍ ଏ। କେନ୍ଟା ଅଲଗ୍ ଜିନିଷ୍ ନାଇଁ ସେ, ମା'ର୍ ଲାଗି କିନି ଦୁଇଟା ଯାକ ସମାନ୍ ଥିସନ୍। ହଁ, ବାପା ନିଜର୍ ଜିମ୍ମେଦାରୀରୁ ଭାଗବାର୍ ଲାଗି ନିକେଁ ହେଇପାରେ, ଲୋକ୍ ପିଲା ଖୁଜୁଥିବେ, ଲୋକ୍ ଟୁକିଲ୍ ଖୁଜୁଥିବେ, ଲେକିନ୍ ମୋର୍ ବାପା ପିଲା ଖୁଜୁଥିଲେ ଠିକ୍ କଥା, ତାକର୍ ବଂଶକେ ବଢ଼ାବାର୍ ଲାଗି ପିଲା ଖୁଜୁଥିଲେ ଠିକ୍ କଥା, ଲେକିନ୍ କେବେ ଆମକେ ଭଉଣୀ ମାନକେ କେବେ ବି ଅଲଗା କେବେ ବି ନାଇଁ ଭାବି, ଜାନିଛନ୍। ତ ମୁଇଁ ତ ଭଗବାନ୍କେ ପ୍ରାର୍ଥନା କରମି କିନି ଦେବ୍ ବାଗି ବାପା କିନି କାହାର୍ ଛୁଆକେ ବି ନାଇଁ ମିଲୁ, କାହାର୍ ଛୁଆକେ ବି ନାଇଁ ମିଲୁ। ମୋର୍ ଛୁଆକେ ବୋଲି ନାଇଁ, ମୁଇଁ କାହାର୍ ଛୁଆକେ ବୋଲି ନାଇଁ ମିଲୁ। ମୁଇଁ ହେତ୍କି ଭଗବାନ୍କେ ପ୍ରାର୍ଥନା କରମି, କାରଣ ସେ ମତେ ନାଇଁ ଲାଗ୍ବାର୍ ଯେ ବାପାର ଯୋଗ୍ୟ ହେଇଛନ୍ ବୋଲିକରି, ଜାନିଛନ୍। ହଁ, ସେମାନେ ଭଲ୍ ପିଲା ହେଇଥାଇ ପାରନ୍, ଭଲ୍ ଭାଇ ହେଇପାରନ୍, ଭଲ୍ ସବୁ ହେଇପାରନ୍ ଭଲ୍, ବାକି ଭଲ୍ ହଜବେଣ୍ଡ ଆର୍ ଭଲ୍ ବାପା ତ କେବେ ନାଇଁ ହେଇପାରଲେ, ମୋର୍ ନଜରରେ ତ କେବେ ନାଇଁ ହେଇପାରଲେ। ତ ସେଟା ଗୁଟେ କଥା ଗଲା। ଆର୍ ଜଣେ କହୁଥିଲେ ଯେ ତମେ ଦେବ୍କେ ନାଇଁ ଦେଇକରି କେନ୍ତା ଖାଉଛ ବୋଲିକରି। ତ ଦେବ୍କେ ନାଇଁ ଦେଇକରି ଖାଇଲେ କି ନାଇଁ ଖାଇଲେ ହେଲେ, ଯାର୍ ଭାଗଟା ସିଏ ଖାଏବା, ହେନ୍ତା ତ ନାଇଁ ସେ ଯେ, ସେମାନେ କିଛି ଥି ଖୁସ୍ ନାଇଁ ହୁଅନ୍, ଖୁସ୍ ହେବାର୍ ଲୋକ୍ ହିଁ ନାଇଁ ସେ। ଯାହା ତମେ କରିଦିଅ, ଛପନ୍ ଭୋଗ୍ ବନେଇ କରି ବି ହାତେ ରଖିଦିଅ, ଫେର୍ ବି କେବେ ଖୁସ୍ ନାଇଁ ହୁଅନ୍। ଉଲ୍ଟି କହେବେ ଯେ ଏଟା ତୋର୍ ଲାଗି ବନେଇଥିଲୁ, ଏଟା ଆମର୍ ଲାଗି ନାଇଁ ବନେଇଥାଇ ବୋଲିକରି। ସେଟା ଗୁଟେ ଛୋଟିଆଟା ପାସ୍ତା ହଉ କି ଭାତ୍ ହଉ କି ସେଟା ତମେ ବୁନ୍ଦି ବନେଇକି ପୁଡ଼ି ତରକାରୀ ବନେଇ ଦିଅ, ଆଗ ବାଢ଼ି କରି ବି ଦିଅ, ଫିର୍ ବି କହେବେ ଯେ ନାଇଁ କି ହେଟା ଆମର୍ ଲାଗି ନାଇଁ, ଆମେ ଥିନୁ ବୋଲି ଆମକେ ଦେଲୁ, ନାଇଁହେଲେ ଏଟା ତୋର୍ ଲାଗି ହିଁ ବନେଇଥିଲୁ, ତୁଇ ଖାଇବାର୍ ଲାଗି ବନେଇଥିଲୁ, ଏନ୍ତା ହେସି। ତ ମୁଇଁ ଯାହାର୍ ଭାଗ୍ଟା ସିଏ ଖାଏବା, ମତେ କାଁ ଲାଗୁଛେ ବୋଲସି, ଆର୍ ମୁଇଁ ହେଥିର୍ ଲାଗି କିଛି କହେବାର୍। ଆରେ ମୂର୍ଖ ଯେନ୍ ନାଇଁ କେଁ, ବୁଝା ସୁଝାର ମୂର୍ଖ ବୋଲଛେଁ, ପାଠ୍ ସାଠ୍ ନାଇଁ କହେବାର୍। ସେ ବୁଝା ସୁଝାର ମୂର୍ଖ ମାନଙ୍କର୍ ସାଙ୍ଗେ ଯେତେ ଲଢ଼ଲେ ହେଲେ କାଏଁ କରବ କହ? କିଛି ଲାଭ୍ ନାଇଁ ଦିଏ। ହେଇ ଗୁଟେ କଥାରେ, ହେଇ ଗୁଟେ ଟପିକ୍‌ରେ ସବୁଦିନ୍, ସବୁ ରାଏତ୍, ସବୁଦିନ୍ ଲଢ଼ୁଥିବ, କିଛି ଲାଭ୍ ଦବ ନାହିଁ। ତ ହେଥିର୍ ଲାଗି ମୁଇଁ କିନି ଏବେ ସାଇଲେଣ୍ଟ ରହେବାଟା ହିଁ ଭଲ୍ ଭାବୁଛେଁ, ଆର୍ ମୁଇଁ ସାଇଲେଣ୍ଟ ହିଁ ରହିଯାଉଛେଁ। ତ ସବୁ ଚହତା ଚହତି କରି ଦଉଛେଁ ମୁଇଁ, ଆରୁ ଇନ ମୋର୍ ଅଧା ପୁର୍ନା କପଡ଼ା, ଅଧା ନୂଆ କପଡ଼ା ଚହତି ସାର୍ନି ନା, ଆର୍ ଅଂଶୀ ଆୟୁରଟା ବହୁତ୍ ପିଚ୍ ପିଚ୍ ଲାଗ୍ସି, ରଚେ ରଚେଟା କିନି ମତେ ବହୁତ୍ ପିଚ୍ ପିଚ୍ ଲାଗ୍ସି ହେଥିଲାଗି। ତ ଯେତେବେଲେ ଧୀରେ ଧୀରେ ଚହତିବାର୍ ମୁଇଁ ଷ୍ଟାର୍ଟ କନି ନେକା, ମତେ ଏତେ ହଦ୍ରା ଲାଗୁଥିଲା ନା ଯେ କିନି ଘାଏ ବସିକରି ଚହତି ଦେଖୁଛେଁ, ଘାଏ ଠିଆ ଉଠିକରି ଚହତି ଦେଖୁଛେଁ, ଘାଏ ନୂଆଟା ଚହତି ଦେଖୁଛେଁ, ଘାଏ ଜୁନାଟା ଚହତି ଦେଖୁଛେଁ। ତାର୍ ପରେ ଭାବଲି ଯେ ନାଇକେ ଯେନ୍ଟା ହାତେ ଆସ୍ବା ସବୁ ଚହତି ତେଲ୍ ପଲାମି, ତାପରେ ଜଲ୍ଦି ସର୍ବା, ଫେର୍ ରନ୍ଧାବଢ଼ା ବି କରବାର୍ ଅଛେ। ତ ଇଟା ଯେତେବେଲେ ମୁଇଁ ସାରୁ ସାରୁ କେ ନେକା ମତେ ବାଜି ଯାଇଥିଲା 5 ବାଜିକରି 10 ମିନିଟ୍। ତାପରେ ମୁଇଁ ଭିଡ଼ିଓ ଫେର୍ ଅପଲୋଡ଼ କରିଥିନି ବେଲ୍କେ ସେଟାକେ ପବ୍ଲିକ୍ ବି କରବାର୍ ଥିସି। ତାପରେ ଭିଡ଼ିଓ ପବ୍ଲିକ୍ କନି, ମୋର୍ ଦିନ୍ ଭର୍ରେ ପୁରା ଏନ୍ତା ସବୁ କାମ୍ ହେଇସି ବୋଲି କରିକିନି ମୁଇଁ ଥକି ଯାଏସି ବଲ ତ, ମତେ ପଢ଼ବାର୍ ଲାଗି ବି ଟାଇମ୍ ନାଇଁ ମିଲୁଛେ। ମୁଇଁ କେତେବେଲେ ପଢ଼ମି ବାଗି ଲାଗୁଛେ ଜାନିଛ। ସେଥି ଫେର୍ ସେ କମେଣ୍ଟ ମାନଙ୍କର୍ ରିପ୍ଲାଏ ଆଏସି, ମାନେ ମେସେଜ୍ ଆଏସି, "ଦିଦି ରିପ୍ଲାଏ ନାଇଁ ଦଉଛ, ରିପ୍ଲାଏ ନାଇଁ ଦଉଛ।" ମୁଇଁ ହାର୍ଟ ବି ଦେସି, ବାକି ସବକର୍ ପଢ଼ସି, ହାର୍ଟ ବି ଦେସି, ରିପ୍ଲାଏ ଦେଇ ନାଇଁ ପାରଲେ। ଆର୍ ଯେନ୍ ମାନଙ୍କର୍ ଲାଗ୍ସି ଯେ ମତେ ରିପ୍ଲାଏ ଦେବାର୍ କଥା ଏ, ସେମାନଙ୍କର୍ ଜରୁର୍ ସେ ମୁଇଁ ରିପ୍ଲାଏ ଦେସି ବଲ ତ। ତ ବସ୍ ସେଟା ଥିଲା କଥା। ତାପରେ ଠିଆ ହେଲି, ଫେର୍ ଶାଢ଼ୀ ମାନକେ ଫେର୍ ଚହତିଲି, ଫେର୍ କାଣା କହେମି, ପୁରା ଏତ୍କି ଅଥା ଲାଗିଗଲା, ମୁଡ଼୍ ମାଡ଼୍ ମୋର୍ ଖରାପ୍ ହେଇଗଲା ଜାନିଛ। ତ ବସ୍ ଲାଇଫ୍‌ରେ କିଛି ନାଇଁ, ବସ୍ ଖାଲି ଖୁସ୍ ରହ ଆର୍ ଲାଇଫ୍‌କେ ଏନ୍ଜୟ କର, କାରଣ ଇ ଟାଇମ୍‌ଟା ଯଦି ଭାଗି ଯିବା, କାଲ୍‌କେ ବେଟର୍ ହେବା ବୋଲିକରି ଆମେ ନାଇଁ ଭାବବାର୍ କଥା। କାରଣ ଆଜ୍ ଯେନ୍ଟା ଅଛେ ସେଟା ହିଁ ଅଛେ, କାଲ୍‌କେ କେନ୍ଟା କେନ୍ ବି ନାଇଁ ଦେଖବାର୍, ଭଲ୍ ହେବା ଖରାପ୍ ହେବା କିଏ କିଛି ନାଇଁ ଜାନି। କାଲ୍‌କେ ଆମେ ନାଇଁ ଭେଲ୍ ରହୁଛୁଁ ସକାଲ୍ ପାଏଲେ କହ, ହେନ୍ତା ବାଇ କଥା ଏ। କିଏ କାହାର୍ କିନି 100 ବର୍ଷ ଜୀବନ୍ କାଲ୍ ଥିସି ତ କିଏ 2 ଦିନେ ବି ପଲେଇ ଯାଏସି। ତ ଲାଇଫ୍‌ରେ କିନି ମୋର୍ ବି କିଛି ଗ୍ୟାରେଣ୍ଟି ନାଇଁସି, ସେଥିର୍ଲାଗି ମୁଇଁ ବି ଖୁସ୍ ରହବାର୍ ଲାଗି ଚେଷ୍ଟା କରସିଁ। ଆର୍ ସବୁବେଲେ ମୁଇଁ ହସି କରି ଆପଣମାନଙ୍କର୍ ସାଙ୍ଗେ କଥା ହେସିଁ। ଯେତେବେଲକେ ମୋର୍ ଲାଇଫ୍‌ରେ ଯେତେ ବି ଟେନସନ୍ ଥାଉ, ବାକି ମୁଇଁ କେତେବେଲେ ବି ହସ୍ବାର୍ ନାଇଁ ଛାଡ଼େ, କାରଣ ସେଟା ହିଁ ଆମର୍ ଲାଇଫ୍‌ର ମୂଲ ମନ୍ତ୍ର ଏ। ଯେ ହସୁଥିବ ବେଲେ କିନି ଲାଇଫ୍‌ରେ ଲାଗ୍ବା ଯେ ପ୍ରୋବ୍ଲେମ୍ ବହୁତ୍ ଛୋଟ୍ ଜିନିଷ୍ଟେ ଏ ବୋଲି, ଲେକିନ୍ ଯେତେବେଲେ ସେ ଉପରେ କିନି ବହୁତ୍ ଡିସ୍କସ୍ କରବ, ବହୁତ୍ ଭାବୁଥିବ ବେଲେ କିନି କେତେବେଲେ ବି ତମେ ଆଗ୍କେ ବଢ଼ି ନାଇଁ ପାର। ଆଉ ସବୁବେଲେ ତମକେ ଖାଲି ଲାଗୁଥିବା ଯେ ମୁଇଁ ଇ ଜିନିଷ୍ଟା ନାଇଁ କନି, ହେ ଜିନିଷ୍ଟା ନାଇଁ କନି। ତାପରେ କିନି ମୁଇଁ ବିସ୍କୁଟ୍ ଟିକେ ଖାଇଥିଲି। ଆରୁ ଇନ ଅଂଶିକା ଆସ୍ଲା ମୋର୍ ପାସ୍କେ, ଅଂଶିକାକେ ବି ଡାକ୍ ଦେଲି ବୋଲ ତ। ସେ କିନି, ମୁଇଁ ବସ୍ ଖାଲି ଠୁଣା ଭରି ଦେଇଛେ, ଆଉ ଇସାରାରେ କହୁଛେ, ଇଟା ହାତ୍ ଦେଖ୍, ହାତ୍ ବୋଲିକରି। ତ ସେ କିନି ତାର୍ ହାତ୍ ଧୁଇଗଲା, ଦେଖୁଛନ୍ କିନି, ତାର୍ ହାତ୍ ଦେଖଉଥିଲା, କେତେ ଅସ୍କଟ୍ କରିଥିଲା ଯେ ବେଲ୍ ଖେଲୁଥିଲା ଜାନିଛ ସେ ବସିକରି। ତାର୍ ପରେ କିନି ତାହାକେ ମୁଇଁ କହେଲି କିନି ଆ ହେନ୍ତା, ଆ ଏନି ବୋଲ ତ। ତାପରେ ହାତ୍ ଦେଖାଲା, ତାପରେ ଛି, ହାତେ ଇଟା ଆମର ଅଛେ ତାଲେ, ଛି ଏନି, ପୁଛିଦେଲେ ଭାଗିଯିବା ବୋଲୁଛେ। ଆରେ ପଚଡ଼ାଟା ଏନି, ତାପରେ ଫେର୍ ଧୁଇଗଲା, ମରିଯିବ ଜାନିଛ ଏନ୍ତା ଛୁଆ ଆମର। ତ ବସ୍ ବିସ୍କୁଟ୍ ଟିକେ ଖାଇଥିଲି, ଆରୁ ତାର୍ ପରେ ଇନ ଯେନ୍ କରମଙ୍ଗା ଟିକେ ଆନିଥିଲି, ମୋର୍ ଜଣେ ଭଉଣୀ ଟିକେ କିନି 5 ମନ୍ଥ ପ୍ରେଗନେଣ୍ଟ ଅଛନ୍, ଆରୁ ସେମାନେ କିନି ଦେଖିକରି କିନି ସେମାନକେ ବହୁତ୍ ଇଚ୍ଛା ଲାଗିଥିଲା। ଆରୁ ମୁଇଁ ଦିଦି ଦେଖିକରି ମତେ ମନ୍ ଲାଗଲା, ଆରୁ ମୁଇଁ ଏବେ ହିଁ ଅନେକ କରାମି, ନାହେଲେ ମୋର୍ ମନ୍ ସେ ବାଟେ ସେ ବାଟେ ଲାଗୁଥିବା। ତ ମୁଇଁ ବୁଝି ପାରୁଛେଁ, ଯେତେବେଲେ ଲୋକ୍ ପ୍ରେଗନେଣ୍ଟ ଥିସି କିନି କିଛି ଜିନିଷ୍ ଖାଏବାକେ ଯଦି ମନ୍ କଲେ ସେଟା ସେ ମା ଇଚ୍ଛା ନାଇଁ କରେ, ସେଟା ସେ ଛୁଆଟା ଇଚ୍ଛା କରସି। ଆର୍ ସେ ଯାହା ବି ଇଚ୍ଛା କରବା ସେ ଜିନିଷ୍ଟା ନାଇଁ ଖାଏବାର୍ ତକ୍, ଯାହା ବି ଖାଏବ ତମକେ ସେଟା ପିତା ଲାଗ୍ବା। ଯାହା ବି ଖାଏବ ସେଟା ତମକେ ଭଲ୍ ହିଁ ନାଇଁ ଲାଗେ, ତମକେ କିଛି ଇଚ୍ଛା ହିଁ ନାଇଁ ଲାଗେ, ତ କେନ୍ତା କରବ କହ? ତ ଇନ ଅଂଶିକାକେ ଇଟା ଦଉଥିନି, ଇଟା ଧର୍ ବୋଲିକରି। ତାର୍ ପରେ ଇନ ଆର୍ ନେମି, ଆର୍ ନେମି କରୁଥିଲା ସେ ଜାନିଛ। ତାପରେ ମୁଇଁ ଇନ ମିର୍ଚା ଦେଇଥିନି, କଞ୍ଚା ମିର୍ଚା ବୋଲ ତ ଟିକେ ଭଲ୍ ଟେଷ୍ଟ ଲାଗ୍ସି। ତାପରେ ବ୍ଲାକ୍ ସଲ୍ଟ ଦେଇଥିନି, ଆର୍ ତାପରେ ମିର୍ଚା ପାଉଡର। ମୋର୍ ଟାଇମ୍ରେ ବି କିନି ଆୟୁ ଯେତେବେଲେ ହେଲା କିନି ସେତେବେଲକେ ମତେ ବିରି ପିଠା ଲାଗି ମନ୍ ଲାଗେ। ଯେବେ ବି ମୋର୍ ମା କିନି ବିରି ପିଠା ବନଉଛେ ବୋଲିକରି ମୁଇଁ ସପନରେ ଦେଖ୍ମି ନାଇଁ କେଁ, ମତେ ମାନେ ଗୋଡ଼୍ ହାତ୍ ଏନ୍ତା ଘିଚ୍ବା ଯେ କିନି ମତେ ଆର୍ କିଛି ଭଲ୍ ନାଇଁ ଲାଗ୍ବା। ତାପରେ ମୁଇଁ ତାରାଇକେ କହେଲି, ତାରାଇ ବୋଇଲେ, ନାଇଁ ନାଇଁ, ହେନ୍ତା ହେଇ ନାଇଁ ପାରେ, ମାନେ ବିଲକୁଲ୍ ନାଇଁ ବୋଇଲେ, ବିରି ପିଠା ବିଲକୁଲ୍ ନାଇଁ ବୋଇଲେ। ତାପରେ ଯେବେ ଗାଁ ଗଲେ ନାଇଁ କେଁ, ଆଜ୍ ଖୁଲାସା କରୁଛେଁ, ଯେବେ ଗାଁ ଗଲେ ନାଇଁ କେଁ, ମାନେ ଇଆଡ଼େ ଗାଁ ଗଲା କି ଇଆଡ଼େ ଗିଧେ ବାଗି ଏନ୍ତା କାଢ଼ି କରି ସାଙ୍ଗେ ସାଙ୍ଗେ ବୁତରେଇ କରି ସାଙ୍ଗେ ସାଙ୍ଗେ ଗ୍ରାଇଣ୍ଡରରେ ବାଟି କରି, ସେତେବେଲେ ବି ଗ୍ରାଇଣ୍ଡରଟେ ଥିଲା, ଗ୍ରାଇଣ୍ଡରରେ ବାଟି କରିକିନି ସାଙ୍ଗେ ସାଙ୍ଗେ ଚକେଲ୍ ବନେଇ କରି ଖାଇଲି। ଝୋ ଝୋ ପାଏନ୍ ମାରୁଥିଲା ସେଟା ଚକେଲ୍ ବନାନି, ଖାଇନି, ତାର୍ ପରେ ଯିକରି ମୋର୍ ଆତ୍ମାକେ ଶାନ୍ତି ଲାଗଲା ଜିନିଷ। ନାଇଁ ହେଲେ ପୁରା 3 ମାସ୍ ତକ୍ କିନି ମୁଇଁ କଣ୍ଟିନ୍ୟୁ ପୁରା ନାଇଁ କେଁ ସେ ବାଟେ, ସେ ବାଟେ, ସେ ବାଟେ। ତାପରେ ମତେ କିନି ଚିକେନ୍ ଖାଇବାକେ ମନ୍ ଲାଗଲା। ଅଂଶିକା ହେଲା ବେଲୁ ଚିକେନ୍ ଟିକେ ମୋର୍ କଣ୍ଟ୍ରୋଲ୍ ହେଇଗଲା ବୋଲେ, ତାପରେ ଚିକେନ୍ ଖାଇବାକେ ଭଲ୍ ଇଚ୍ଛା ଲାଗଲା। ତ ମୁଇଁ କିନି ଚିକେନ୍ ଖାଇମି ବୋଇଲେ ହେଲେ କାଣା ଖାଇମି? ମତେ ସେ ଦେବ୍କେ କହେମି, ସେତେବେଲେ ଦେବ୍ କମା ଧମା କିଛି କରୁ ନାଇଁ ଥାଇ, ଘରର୍ କାମ୍ କୁମା ଖାଲି କରନ୍। ତ ଦେବ୍କେ ଯେତେବେଲେ କହେଲି କିନି ସେ କହେଲେ, ହଁ ଆନ୍ମା, କେବେ ଗୁଟେ ହଁ ଆନ୍ମା। ତ ମତେ ଇଚ୍ଛା ଲାଗୁଛେ, ମତେ ଦାଏଲ୍ ହଉ, ଆଲୁ ହଉ, ମାଛ୍ ହଉ, କିଛି ବି ମତେ ଭଲ୍ ନାଇଁ ଲାଗୁଥିଲା। ତ ହେନ୍ତା ପରିସ୍ଥିତି ହେଇଯାଇଥିଲା ଯେ ତାପରେ ଯେତେବେଲେ ଚିକେନ୍ ଆନ୍ଲେ, ତାପରେ ଖାଇଲି, ତାପରେ ଯାଇକରି ମତେ ଭଲ୍ ଲାଗଲା ଜିନିଷ। ସେତେବେଲେ ହେତେ ପଇସା ନାଇଁ ଥିଲା ଆମର୍ ପାଖେ ବୋଲ ତ ଯେ ଆମେ ଇଚ୍ଛା କଲେ ଚିକେନ୍ ଆନିକରି ଖାଇପାରମୁ। ଏବେ ସିନା ପଇସା ପତର୍ ଅଛି ବୋଲିକେ, ଯାହା ଇଚ୍ଛା କଲେ ସେଟା ଆନିକରି ସାଙ୍ଗେ ସାଙ୍ଗେ ଆମେ ଖାଇ ପକାସୁଁ ବୋଲ ତ। ତ ବସ୍ ଇନ ତାପରେ ଖାଇ ସାରଲା ପରେ କିନି ଅନ୍ଧାନ୍ ବସେଇ ଦେଇଥିନି। ଇନ ଚଉଲ୍ ଟିକେ ଧୁଇ ଆସ୍ନି ଆରୁ ଅନ୍ଧାନ୍ ବି ଡବକି ଯାଇଥିଲା ନା, ତାପରେ ଚାଉଲ୍ ମୁଇଁ ଲଗେଇଦେଲି। ଆରୁ ଦାଏଲ୍ ତ ରାନ୍ଧି ନାଇଁ ପାରେ, ୟୁରିକ୍ ଏସିଡ୍ ବଢ଼ି ଯାଇଛେ ସେଥିର୍ ଲାଗି। ତ କାଣା ରାନ୍ଧମୁ ବୋଲିକରି ଯେତେବେଲେ ଆୟୁକେ ପଚରାନି, ସେ କହେଲା କି ଆମେ ଆଜ୍ ରାନ୍ଧମା ଅଣ୍ଡା, ନାହେଲେ ବରି ଝୋଲ୍ ବେଲା। ତ ଡେଲି ଡେଲି ବରି ଝୋଲ୍ କାଣା କର୍ମା ରେ ବେଟା, ଯା ଅଣ୍ଡା ଟିକେ ଆନି ଯା ବୋଲିକରି କହେନି। ତ ବାଟ୍‌ଗୁଲା ଚିଡ଼ଉଥିଲେ ଗୋ ମା ବୋଲିକରି ସେ କହୁଥିଲା। ତ ଇନ ଭାତ୍ ହେଇଯାଇଥିଲା ନା ବୋଲ ତ, ଭାତ୍ କେତେ ଜଲ୍ଦି ହେଇଗଲା, 1 ସେକେଣ୍ଡ ଟିକେ ନାଇଁ, ଅଧା ଘଣ୍ଟା ଲାଗିଥିଲା ବୋଲ ତ। ତ ତାପରେ କିନି ହେନ ପାଏନ୍‌କେ ଦେଇଦେନି, ଆର୍ ଇନ ଭାତ୍‌କେ ଗାଲି ଦେସି, ଭାତ୍ ଗାଲି ଦେମି, ସେନ ଅଣ୍ଡାକେ ଫିର୍ କଢ଼େଇରେ ସିଝେଇ ଦେମି। ଟାଇମ୍ ନାଇଁ ନା ବୋଲ ତ, 6 ବାଜିଲେ ତ ଅନ୍ଧାର୍ ହେଇଯାଉଛେ କହ ତ, ହେଥିର୍ ଲାଗି କିନି ଜଲ୍ଦି ଜଲ୍ଦି ମୁଇଁ ତର୍ବର୍ ତର୍ବର୍ ହେଇକରି ଇଏ କରୁଛେଁ। ତ ଦେଖ, ଆମେ ଟିକେ ଭିଡ଼ିଓ ବନଉଛୁଁ, ଆମର୍ ଇଚ୍ଛା ଏ, ଆରୁ ସେନ ଚିଡ଼ାବାର୍ କିଛି ହେନ୍ତା ନାଇଁ ନା। ତ ଇ ଗୁଟେ କିନି ତାର୍ ବାପା ବାଗିଏ, ବାହାରକେ ଯାଇକରି କିନି ଶୁନି କରି ଆସି, ବାହାରେ କାହାକେ କିଛି ଜବାବ୍ ଦେଇ ନାଇଁ ପାରେ। ଘରକେ ଆସବାର୍ ସେ କାନ୍ଦବା ଯେ ମତେ ଏନ୍ତା ବେଲେ, ମତେ ହେନ୍ତା ବେଲେ ବୋଲିକରି। ତ ମୁଇଁ ରିକ୍ୱେଷ୍ଟ କରୁଛେ, ଯେନ୍‌ମାନେ ଯଦି ଭିଡ଼ିଓ ଦେଖୁଛନ୍, ତ ନାଇଁ ଚିଡ଼ାଚୁଡ଼ି କରବେ। ମତେ ଯାହା ଇଚ୍ଛା ସେଟା କହିଦିଅନ୍, ବାକି ଛୁଆମନକେ କିଛି ବି ନା କହନ୍। ଯେନ୍ ଘରେ ନା ଯେନ୍ କଥାବାର୍ତ୍ତା ହଉଛନ୍ ମୋର୍ ବାବଦରେ ନାକେ, ସେ ଛୁଆମାନେ ଆସିକରି ଫେର୍ ସ୍କୁଲରେ ସେ କଥାଟା ଫେର୍ ଡିସ୍କସ୍ ହଉଛେ, ଜାନୁଛନ୍ କେଁ? ଆରୁ ଯେନ୍ ଜିନିଷଟା କିନି ଗଲତ୍ ପ୍ରଭାବ୍ ପଡ଼୍ସି ଛୁଆମାନକର୍ ଉପରେ। ଆମେ ଜୀବନ ଜୀବିକା ଇନ ଚଲୁଛୁଁ ବୋଲିକରି ଆମେ କରୁଛୁଁ ଭିଡ଼ିଓ, ନା ହେଲେ କିନି ନାଇଁ କରତି। ଆର୍ ମୁଇଁ କାହାର୍‌କେ ନାଇଁ ଚିହ୍ନବାର୍ ବୋଲିକରି ମୁଇଁ ଘରକେ କହି ନାଇଁ ଯିବାର୍, ନାହେଲେ ମୁଇଁ ସିରିୟସଲି ଘରକେ କହି ଯାଇତି, ଜାନିଛନ୍। ତ ଇନ ରାଏତ୍ ହେଇଯାଇଥିଲା ନା ବେଲ୍‌କେ କିନି ଧରତ୍ ଧରତ୍ କରି ଫେର୍ ରନ୍ଧା ରୁନ୍ଧି ଫେର୍ ମୁଇଁ କରିଦଉଛେଁ। ଆର୍ ଇନ ମସଲା ଟିକେ ଭାଜିଦେନି, ତାପରେ ଟମାଟୋ ଆରୁ ଇଟା ନୁନ୍ ଦେଇକରି କିନି ଇଟାକେ ମୁଇଁ ଫେର୍ ବସେଇଛେଁ। ପାଏନ୍ ଫେର୍ ଭୁରି ଭୁରି ଥିପୁଥିଲା ନା ଇ ଟାଇମ୍‌ରେ। ରାଏତ୍ ପୁରା ଅନ୍ଧାର୍ ହେଇଗଲା ନା, ମୁଇଁ ଇଛନ୍ ରାନ୍ଧୁଛେଁ, ଲାଇଟ୍ ଆସ୍ଲା ପରେ ସେଟା ବି ଫେର୍ ବି ଅନ୍ଧାର୍। କେତେ ଅନ୍ଧାରେ ରାନ୍ଧବାର୍ ପଡୁଛେ, ସେଟା ବି ମୋବାଇଲ୍ ଲାଇଟ୍ ଜଲେଇ କରି। ପାଏନ୍ ବୁଡ଼ି ଉଠା ଆସିଥିଲା ନା, ଭଲେ ତୁମ୍ ପଡଲା, ମୋର୍ ମୁଡ୍ ଖରାପ୍ ହେଇଯାଇଥିଲା ନା। ସେଟାକେ ବେଟି ବି ନେଇ ପାର କି ରଖି ବି ନାଇଁ ପାର କି କିଛି ନାଇଁ, ହେନ୍ତା ହେ ହାଲତ୍ ପୁରା। ପୁରା ପାଏନ୍ ଛିଚା ବାଜୁଥିଲା ନା। ଯେନ୍ତା ତେନ୍ତା ରାନ୍ଧି ହଉଛେ ଫାଇନାଲି ବୋଲ ତ। 4 ବଜେରୁ ରାନ୍ଧଲେ, ଦୁଆରେ ରାନ୍ଧଲେ ବନା ହେତା ନା, 5 ବଜେ ତକ୍ ସରିଯେତା, 5, 5:30କେ ସରିଯେତା ବେଲ୍ ବୁଡୁ ବୁଡୁକେ। ଲେକିନ୍ ମୁଇଁ ଗୁଟେ ଯେ ବହଲୁଛେଁ ଆର୍ କପଡ଼ା ଚହତି ଚହତି ବସିଛେଁ ବେଲକେ ଇ ବାଟକେ ଅନ୍ଧାର୍। ତାପରେ ଟିକେ ଟିକେ ଅନ୍ଧାର୍ ହେଲା କେ ଲାଇଟ୍ ଆସ୍ଲା, ଇ କରମି ନା, ଲାଇଟ୍ ଆସ୍ଲେ ଇ କରମି ନା, ଲାଇଟ୍ ଆସ୍ଲା କେ ଫେର୍ ବି ଅନ୍ଧାର୍। କାଁ କରବ, ଏଠି ଚାଲିଛେ ଏବେ, ବସ୍ ଝୋଲ୍ ଟିକେ କରିଦେଇ କରି। ପାତଲଘଣ୍ଟା ବିଲଲା ପରେ କିନି ଅଣ୍ଡା ଦେଇଦେଲି, ଚାରଟା ଅଣ୍ଡା ଆରୁ ତିନଟା ରଖିଦେଇଛେଁ ବୋଲେ ତ। 50 ଟଙ୍କାରେ ସାତଟା ଆନିଥିଲା ଆୟୋ ଆଜିକା। ତ ଇଟା ହେବାର୍ ଲାଗି ଛାଡ଼ିଦେଲି। ଏକ୍ଚୁଆଲି ଦୁଆରେ ଅଛେ ସେଟା, ବର୍ଷା ହେଇଛେ, ମୁଇଁ ଘରକେ ଆସ୍ଲି ଆରୁ ଇନ କପଡ଼ା ଲତା ମନକେ ଫେର୍ ରଖା ସଙ୍ଗା କରି ଦଉଛେଁ, ଯେନ୍ଟା ମନକେ ମୁଇଁ ଚହତି ଥିଲି ବୋଲେ ତ ସେଟା ମନକେ। ଘରେ ଲାଇଟ୍ ନାଇଁ ଥିଲା କିନି, ଲାଇଟ୍ ପଲେଇଥିଲା ବୋଲି ତ ଏତେ ରାଏତ୍ ହେଲା, ନାଇଁ ହେଲେ ରାଏତ୍ ହେଲେ ହେତା କେଁ। ସବୁ କପଡ଼ାକେ ମୁଇଁ ଚହତି ଚହତି କରି ଇଟା ରଖି ପକଉଥିଲି ଆରୁ ଯେନ୍ଟା ଗଡରେଜରେ ରଖବାର୍ଟା ସେଟା ବି ଗଡରେଜରେ ବି ରଖିଦେମି। ଆମର୍ ଗଡରେଜରେ ବିଲକୁଲ ଜାଗା ନାଇଁ ନା, ଫେର୍ ବି କିନି ଆର୍ କପଡ଼ା ଘିନୁଛୁ, ଆର୍ କପଡ଼ା ଘିନୁଛୁ, ଆର୍ ଘିନୁଛୁ। ଗଡରେଜ ଢୁଲି ବି ଯିବା କେତେବେଲେ ଜାନିଛ, ଠେକେଇଛେ ବୋଲି ଠେକେଇଛେ, ମତେ ହେନ୍ତା ଲାଗ୍ସି। ତ ଯେନ୍ ମାନେ ବି ଚିଡ଼ାସନ୍ କିନି, ସେମାନକେ ଫେର୍ କାଲ୍‌କେ ଯଦି ମିସବିହେଭରେ ମୋର୍ ପିଲା କିଛି କହେବା ବେଲେ, ପ୍ଲିଜ୍ ଫେର୍ ହେତେବେଲେ ମତେ ନାଇଁ କହେବେ ଯେ ମିସବିହେଭରେ କହୁଛେ ବୋଲିକରି। କାରଣ ଗୁଟେ ଲୋକର୍ ସହେବାର୍ ସୀମା ଥିସି, ଆରୁ ସେଟାକେ ଫେର୍ ଯଦି ବାର୍ ବାର୍ ଏନ୍ତା କହେବେ ବେଲେ ଠିକ୍ ନାଇଁ ଲାଗେ। ଆର୍ ଘରେ ନା ମୋର୍ ବାବଦରେ ଯେନ୍ ଚର୍ଚ୍ଚା ହଉଛେ, ପିଲାମାନେ ଛୁଆମାନେ ଆସିକରି ନେଇକେଁ ସ୍କୁଲରେ ବି ଆମର୍ ଆୟୁକେ ତାନା ମାରୁଛନ୍, ମୁଇଁ ଯାହା ଜାନି ପାରୁଛେଁ, ଡାୟଲଗ୍ ଦଉଥିସନ୍। ଲେକିନ୍ ଘରେ ଯେନ୍ ଚର୍ଚ୍ଚା କରୁଛନ୍ ଛୁଆମାନଙ୍କର୍ ସାମ୍ନାରେ ନାଇଁ, ସେ ଜିନିଷଟା ବି ଟିକେ ବନ୍ଦ କରିଦେବେ। ଯେନ୍ ମାନେ ମୋର୍ ଭିଡ଼ିଓ ଯଦି ଦେଖୁଛନ୍ ଆରୁ ଇ ଜିନିଷଟା ଚାଲିଛେ ବେଲକେ ମୁଇଁ କହୁଛେଁ ବୋଲ ତ। ତ ଇନ ତାପରେ ସବୁ ଇଟା ରଖିଦେଲି, ଆୟୁ ଅଂଶିଆର୍ କପଡ଼ା ଟା ବି। ଆରୁ ଏଇନା ମୋର୍ ଯେନ୍ ସୁଟର୍ ରଖବାର୍ ଲାଗି କିନି ଜାଗା ନାଇଁ ହେବା, ଜାନିଛ, ବାହାରେ କେତେ ଦିନ ହେଲାନା ପଡ଼ିଛେ, ପଡ଼ିଛେ। ତ ଏକ୍ଚୁଆଲି ଯେତେ ଆମେ ଘର୍ ଯେନ୍ତା ବଡ଼୍ କରୁଥିସୁଁ, ଜାଗା କମ୍ ହେଇତେଲ୍ ନାଇଁ ଯାଏସି କେଁ? ଆମର୍ ଯେତେବେଲେ ଆମେ ବାକସ୍ ଗୁଟେରେ ରଖୁଥିନୁ, ଖାଲି ଜାଗ୍ ପିଢ଼ା ଯେତେ ଥିଲା ନାଇଁ କେଁ, ଗୁଟେ ବାକସ୍‌ରେ ରଖୁଥିନୁ, ତାପରେ ଗଡରେଜ୍ ଆନ୍ନୁ, ତାପରେ ପଲଙ୍କ୍ ଆନ୍ନୁ। ଏବେ ଫେର୍ ଗଡରେଜ୍‌ରେ, ବାକସ୍‌ରେ, ପଲଙ୍କ୍‌ରେ ବି ଜାଗା ନାଇଁ ହଉଛେ। ଏବେ ଫେର୍ କେନିକେ ରଖି ଯାଏସୁଁ? ତ ଇନ ସରଲା, ତାପରେ ମୁଇଁ ବେଗ୍ ବାହାର୍ କନି, ଆରୁ ବେଗ୍‌ରେ ରଖୁଛେଁ ବୋଲିକରି ଜାଗା ହଉଛେ ବୋଲ ତ ଗଡରେଜ୍‌ରେ, ନାହେଲେ ତ ଜାଗା ବି ନାଇଁ ହେତା। ତ ଇନ କିନି ମୋର୍ ଡ୍ରେସ୍ ମାନେ ରଖ୍ସି ଗୁଟେ ବେଗ୍‌ରେ, ଆରୁ ଅଂଶିକାଟା ଦୁଇ ବେଗ୍ ହେସି ଡ୍ରେସ୍, ଗୁଟେ ଥି ସେ ଫେରି ବାଲାଟା ଆରୁ ଗୁଟେ ଥି ନର୍ମାଲଟା ଥିସି। ଆର୍ ସବସେ କମ୍ ବେଲେ କିନି ଆମର୍ ଆୟୁଟା ଦିସ୍ସି। ତିନ୍ ଚାର୍ଟା ତାର୍ ଡ୍ରେସ୍ ଥିଲେ ବି ନି, ସେଟାଟା ସବସେ କମ୍ ଦିସ୍ସି ବୋଲ ତ। ଦେବ୍‌ର ବି ଠିକ୍ ଠାକ୍ ଅଛେ କପଡ଼ା। ତ ଇନ ତାପରେ ରଖିଦେଲି ଠିକ୍ ସେ କରି ବୋଲ ତ। ଇଥି ଯଦି ନାଇଁ ରଖ୍ମି ବେଲେ ଜାଗା ଟୋଟାଲି ନାଇଁ ହୁଏ, କାରଣ ଇଥି କିନି ମୁଇଁ କୁଚି କୁଚି କରି ଭରି ଦେସି ଆରୁ ଚେନ୍ ଲଗେଇ ଦେସି ବେଲକେ କିନି ଟିକେ ଜାଗା ଜୁଗି ବି ହେସି। ଆରୁ ନାଇଁ ହଉଥିଲେ ବି ଜବରଦସ୍ତି ଚେନ୍ ଚୁନା ଲଗେଇ କରି ପେକିଂ କରିଦେସି। ତ ବସ୍, ଇନ ତାପରେ ଉଢ଼ନି ମାନେ ଥିଲା, ସେଟାକେ ରଖିଦେଲି। ଆରୁ ଆୟୁ ଅଂଶିକାଟାକେ ଫେର୍ ରଖିଦେମି। ଇଟା ଗୁଟେ ବି ବୁଆଗୋ ଯେନ୍ତା ଲାଗ୍ସି ଯେ ହେ। ତାପରେ ଇନ ଆୟୁ ଆର୍ ଅଂଶିକାଟା ବାହାର୍ କରିଥିନି ବୋଲ ତ, ଇନ ଅଂଶିକାର ଡ୍ରେସ୍ ରଖ୍ମି ଦୁଇଟାରେ, ଆରୁ ଆୟୁଟା ଫେର୍ ଡ୍ରେସ୍ ମାନକେ ରଖ୍ମି। ଏନ୍ତା ବେଗ୍ ବେଗ୍‌ରେ କରିକିନା ରଖୁଛେଁ ବେଲକି ଜାଗା ଜୁଗି ଟିକେ ହଉଛେ। ଆର୍ ଆମର୍ ବେଡ୍‌ରେ କିନି ଯଦି ସେ ସ୍ପ୍ରିଙ୍ଗ ଲାଗିଥିତା ନି କେଁ, ବେଡ୍ ଭିତରେ ବି ଇଟାକେ ରଖିଦେଲେ ଭଲ୍ ହେତା। ଲେକିନ୍ ଆମର୍ ବେଡ୍‌ରେ ସ୍ପ୍ରିଙ୍ଗ ନାଇଁ ନା, ଗଦିକେ ଖସଡ଼େଇ କରି ତାପରେ ଉଞ୍ଚାବାର୍ ପଡ଼୍ସି, ତ ହେଥିର୍ ଲାଗି ମୁଇଁ ଇ କରିଛେଁ, ମାନେ ଗଡରେଜ୍‌ରେ ହିଁ ରଖବାକେ ପଡୁଛେ ମତେ। ତ ଫାଇନାଲି ଇଟା ଥିଲା ଆମର ଗଡରେଜ୍। ଇଟା ଫେର୍ କହେସନ୍ ଯେ ନାଇଁ କାଁ ହେଟା ତାର୍‌ଟା ନାଇଁ, ସେ ଥିଲେ ତ ପିନ୍ଧତା ନା। ଡେଲି ଡେଲି ରଖିଛୁଁ ବେଲକେ କାଏଁ ଯେ ଦେଖେଇ ହଉଥିମୁ କାଁ ବାଗି ଲାଗ୍ସି ବୋଲ ତ। ଡେଲି ଡେଲି ଅଲଗ୍ ଅଲଗ୍‌ଟା ଯଦି ପିନ୍ଧି ପିନ୍ଧି ଫେର୍ ଭିଡ଼ିଓ କରମି ବେଲେ ଫେର୍ କହେବେ, ହଁ, ରଖିଛୁ ବୋଲିକରି ଦେଖେଇ ହଉଛୁ ବୋଲବେ ଫେର୍। ତ ମୁଇଁ ଆମର୍ ଗାଁ ଗଲେ ବି ହେନ୍ତା ନର୍ମାଲ୍ ହିଁ ଥିସି ନା, ଯେନ୍ତା ନର୍ମାଲ୍ ଅଛେ କିନି ହେନ୍ତା ନର୍ମାଲ୍ ହିଁ ଥିସି। କେନ୍ଛି କେନ୍ ଆଡ଼େ ବାହାରୁଛେଁ ହେଲେ କିଏ ଦେଖବା ବାଗି ଲାଗ୍ସି କିନି। ତ କାହାର୍ କାହାର୍ ଘରକେ ବୁଲି ଯାଏତି କି ଜୁହାର୍ ଭେଟ୍ ହେଇଯାଏତି ବେଲେ ଗୁଟେ ପିନ୍ଧି କରି ବି ଯାଏତି ବାଗି ଲାଗ୍ସି ମତେ। ତ ମୁଇଁ ନର୍ମାଲ୍ ହିଁ ଥିସି ଆମର୍ ଘରକେ ଗଲେ ବି। ତ ସଭେ କହେସନ୍ ଯେ କିନି ଇଟାର୍ ଥି କେନ ଥିବା ଯେ, ଇଟାର୍ ଥି କେନ ଥିବା ଯେ ବଲସନ୍ ବୋଲ ତ। ଆରୁ ମତେ ଆମର୍ ଇନ ବି ପଚରେ ପକାସନ୍ ଯେ, ସତେ ହେଟା ହେତ୍କି ଗୁରା ରଖିଛ କାଁ ହେନ୍ତା ବୋଲିକରି। ତ ଆମରଟା ନାଇଁ ସେ ଭାଇ, ଆମର୍ ପଟାଗୁଲାଟା ସବକରଟା ଆମର୍ ଗୁଟେ ଘରେ ସେଟା ରଖାଯାଏସି କିନି, ହେଥିର୍ ଲାଗି ଆରୁ। ତ ଇନ ସରଲା, ମତେ ଅଥା ଲାଗିଗଲା ଜାନିଛ, କପଡ଼ା ଜତ, ଫେର୍ ରାନ୍ଧ, ଫେର୍ ରଖ, ପୁରା ଝାଲ୍ ଝାଲ୍, ପଙ୍ଖା ଚାଲି କରି ବି ପୁରା ଝାଲ୍ ଝାଲ୍ ହେଇଯାଇଥିନି। ସିଆଡ଼େ ଅଂଶିକା କେତେ ସୁନ୍ଦର ଖାଲି ଦେଖୁଥିଲା ଇଟା କାଣା କହେସନ୍ କା, ଦର୍ପଣ। ତାର୍ ପରେ ଇନ ଅଂଶିକା କଥା ହଉଥିଲା ତାର୍ ଅଜା ସାଙ୍ଗେ, ଆରୁ ମୁଇଁ କିନି ଗରମ ପାଏନ୍ ରେ ପାଦ୍ ମାରବାର୍ ଚେଷ୍ଟା କରିଥିନି, ବାକି ତପୁଥିଲା ବହୁତ୍ ଟେ। ତ ଇଟା ମୋବାଇଲରେ କିନି ସ୍ପିକର ଦେଇଛେଁ, ଆରୁ ଏନ୍ତା ମାନେ କଥା ହଉଥିଲା କିନି, ତ ହେଥିର୍ ଲାଗି ସେ ପାଖେ ଏଖା ଖୋ ଖୋ, ଆରୁ ଏଟା ଗୁଟେ, ଓହୋ ରେ, ତାର୍ ଗୁଟେ ଅଲଗା ଷ୍ଟାଇଲ୍ ଏ ପୁରା। ଏନ୍ତା କଲେ କିନି ଟିକେ ଭଲ୍ ଲାଗ୍ସି ପାଦ୍ କେ କିନି, ହେଥିର୍ ଲାଗି। ଆର୍ ରାତି ବି କିନି ବହୁତ୍ ଦରଦ୍ ନାଇଁ ଦିଏ, ସେଥିର୍ ଲାଗି କିନି ମୁଇଁ ଏନ୍ତା କରୁଛେଁ। ପାଦ୍ ରେ, ଦୁଇଟା ପାଦ୍, ଆକ୍ଚୁଆଲି ଗୁଟେ ପାଦ୍ ଦରଦ୍ ହଉଛେ, ଗୁଟେ ପାଦ୍ ନାଇଁ ହେବାର୍ କିନି, ହେଥିର୍ ଲାଗି। ତ ଇନ ମୋର୍ ମଝିଆ ବାପା ସାଙ୍ଗେ ମୁଇଁ କଥା ହଉଥିନି, କେବକେ ଆସ୍ବୁ ବୋଲିକରି। ତ ସେ କେବକେ ଆସୁଛେ ଯେ କିଏ ଜାନି ବୁଆ ମା ଆସି, ଆମେ ଖାଲି ବାଟ୍ ଦେଖୁଛୁଁ। ଆମର୍ ଅଂଶିକା ବି ନୁରୁଛେ ନା ବଲ, ତ ମୁଇଁ ବି ନୁରୁଛେଁ। ତ ଇନ ପାଦ୍ କେ ବୁଡ଼ାନି, ଦୁଇଥର ଗରମ କରନି, ତାପରେ ବୁଡ଼ାନି। ଏ ଦେଖ, ଆମର୍ ଘରର ମହାଭାରତ ଦେଖ। ଏ ଦେଖ, ଆମର୍ ଦୁଇଟା କେ। ଇଟା। ମୁଇଁ ଟିକେ ଆଗରୁ ଜଷ୍ଟ କେନ୍ତା କରି ସଫା ସୁତରା କରି କରି ମୁଇଁ ବିଛା ବୁଛି କରିଥିନି। କାଣା ଚାଲିଛେ ଇଟା ବୋଲଛେଁ। ମୁଇଁ ଯଦି ରାଗ ହେମିନି, ଦୁଇଟାକେ ଗୁଟେ ଗୁଟେ ଘୁମକା ଦେମି। ରାଗ ଲାଗୁଛେ ନା ମତେ, ରାଗ ଲାଗୁଛେ ନା। ଦେଖୁଛ? ଇଟା ଗୁରୁ ଆର୍ ଇଟା ଚେଲା। କେଁ ହଉଛ? ଏଇ, ତିନ୍ ତକ୍ ଗନମି, ଏକ, ଦୁଇ, ତିନ୍। ସୋ ଫ୍ରେଣ୍ଡସ୍, ଆମେ ଖାଇ ଯାଏସୁଁ, ଖାଇ କରି ଶୁଇମୁ। ଆରୁ ଇ ମୋର୍ ପିଲା ଟୁକିଲ୍ ଦୁଇଟା ତ କେତେବେଲେ ନାଇଁ ସୁଧରହନ୍, ମୋର୍ ବୋଲି ନାଇଁ ସେ କାହାର ବି ଏନ୍ତା ନାଇଁ ସୁଧରହନ୍। ଆମେ ବି ହେନ୍ତା ଥିଲୁ, ଆମେ ତାର୍ ଅଧିକା ମୋର୍ ମାର୍ ଉଧିର୍ ପିଉଥିନୁ ଆମେ। ମୋର୍ ବାପାକେ ଟିକେ ଟିକେ ଡରୁଥିନୁ, ବାକି ଆମେ କିନି ମୋର୍ ମା କିନି ଯେତେ ରଡ଼ଲେ ବି। ତୋର୍ ନା କେନା ଆମେ ବି ନି ଜାନୁ, ତୋର୍ ନା ଆମେ ଶୁନବାର୍ ଲାଗି ବି ଇଣ୍ଟରେଷ୍ଟ ନାଇଁ ରଖୁ। ତ bye bye, take care, good night. ହଁ, ମୁଇଁ ଜାନିଛେଁ, ହେଟା ହିଁ କହେବା ହି। ହଁ, କହ। बापा की परी नहीं, बापा की मोरनी। बापा की शेरनी रे, मोरनी नहीं से शेरनी। शेरनी पछे बसत गो। बापा की परी नहीं ना मोरे लेके मोरनी, हम तो बाप की शेरनी बोलसी। बाप की शेरनी। बाप की शेरनी। ଦେଖୁଛ, ଦେଖୁଛ, ମା ଭକ୍ତି କେନ୍ଥି ଲାଗି ଭକ୍ତି, ଅତି ଭକ୍ତି ଚୋର ଲକ୍ଷଣ ମକେ ଯାହା ଜନା ପଡୁଛି। କେନ୍ ଖୁସି ଥି ଭକ୍ତି କରୁଛୁ ଏଟା କହ। ହେ, ରୁଧିର୍ ଅଁଟେଇ ଦଉଛନ୍ ମୋର୍ ବୁଆ ମା। ସୋ ଫ୍ରେଣ୍ଡସ୍, ଚାଲନ୍ ଫେର୍ ଭିଡିଓଟାକେ ଇନ ଏଣ୍ଡ କରୁଛେଁ। ଦେଖା ବାଏ ବାଏ, ଟାଟା। ଭ୍ଲଗ୍ ଭିଡିଓରେ। Like, share, subscribe and comment. ପିଚି ପିଚି ପଚ ପଚ ପାଚା ପାଚା। ସରଲା, ଚାଲ। ଚାଲ, ଚାଲ।